ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଏଟା ମୁଇଁ ପୂଜା କରୁଥିଲି। ଏଟା 2-3 ଦିନର୍ ଭିଡ଼ିଓ ଟିକେ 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 କିନା ମୋର୍ ପାଖେ ଥିଲା, ଯେନ୍ଟା କି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରୁଛେଁ। ଏଟା ତୁଲସୀ ଗଛେ ପୂଜା କର୍ମା, ଭୋଗ ଲଗାମା, ଫେର୍ ଯିମା ଭିତରକେ। ଆଉ ଏଟା ଧୂପ ଦିଆ ହଉଛେ। ଧୂପକାଠି ପ୍ରାୟ ୟୁଜ୍ ନାଇଁ ହୁଏ ଆମର୍ ଘରେ, ଧୂପ ହିଁ ୟୁଜ୍ ହେସି, ଏନ୍ତା ହିଁ ୟୁଜ୍ କରସି। ଆଉ କେନ୍ ଦିନ କାଣା ଖାନା ପିନା ହଉଛେ ଘରେ, ହେଟା ବି ମୁଇଁ ମିଲ୍ ମାନେ ଦେଖେଇଛେଁ କେତେ ଦିନର୍, ଯେନ୍ଟା କି ମୁଇଁ ଫେସବୁକ୍ରେ ଅଲରେଡ଼ି ସର୍ଟ ଭିଡ଼ିଓ ମାନେ ଛାଡ଼ସି। ଏଥିରେ ୟୁଟ୍ୟୁବ୍ରେ ମୁଇଁ ନିହା ଛାଡ଼େ ନା, ହେଥିର୍ ଲାଗି ବୋଲି ଛାଡୁଛେଁ ଏଇଟା। ଆଉ ଏଇଟା ଭଗବାନଙ୍କୁ ସୁଯୋଗ ପାନି ଦେଇକିନା ଏଇଟା ଯିମା ଭିତରକେ। ଆଉ ଏନ୍ତା ହିଁ ଦିନଟା ଯାଉଛେ କହୁନ୍ ତ, କେତେ କାମ୍ ଥିସି, କେତେ କାଣା ଥିସି, ସେ ଭିତରେ ବହୁତ କଥା, ବହୁତ ଜିନିଷ ଥିସି, ଯେନ୍ଟା କି ମୁଇଁ ଭିଡ଼ିଓ ବନେଇ ନାଇଁ ପାରେ, ଟିକେ ଲେଟ୍ ହେଇଯାଏସି। ଆଉ ଏଇଟା ସେ ଯେନ୍ ସତୁ, ଏଇଟା ସ୍ୱାତି ପିଇବା। ଏଇଟା ସତୁ ଆଉ ଓଟ୍ସ ଆଉ ପାଣି ଦେଇକିନା, କ୍ଷୀର ଦେଇକିନା ବି ବନେଇ ପାରବେ ଆପଣମାନେ। ଆଉ ଷ୍ଟିଭିଆ ଦେଇକିନା ଏଇଟା ବନଉଛେ। ପାଣି ବି, କ୍ଷୀର ନାଇଁ ଦେଲେ ଷ୍ଟିଭିଆ ଦେଇକିନା ବି ବନେଇ ପାରବେ, ପାଣି ଟିକେ ବି ଦେଇଦେଲା। ଏଇଟା ଗ୍ଲାସେ ପିଇଦେବେ ନା ସକାଳୁ ଯେନ୍ମାନେ ପିଇସନ୍। ମତେ ଏଇଟା ଆକ୍ଚୁଆଲି ଭଲ୍ ନାଇଁ ଲାଗେ। ସ୍ୱାତି ପୁପୁ କଦଳୀ, ଆପଲ୍ ବି ଦେଇପାରବେ ଆଉ ଏଇଟା ପିଇ ପାରବେ। ତାପରେ ଏଇଟା ପଛେକା ଏଇଟା ଚକୁଳି ଆଉ ଚଣା ତରକାରୀ ଫେର୍ ଖାଉଥିଲା ସେ, ହେଇ ସତୁ ଏଇଟା ତାର୍ ସାଙ୍ଗେ ମିଶେଇକିନା, ଅଟା ଚକୁଳି ଏଇଟା ଆଉ ମିଶେଇକିନା ଏଇଟା ଖାଉଥିଲା। ଆଉ ଦେଖୁନ୍ ସତୁକେ ବୋଲେ ପେଟଟା ପୁରା ଭର୍ତ୍ତି ହେଇଯାଏସି କହୁନ୍ ତ, ଏନ୍ତା ଖାଇବେ ବୋଲେ। ଏନ୍ତା ବି ଆପଣମାନେ ଖାଇପାରବେ ବନେଇକିନା। ଆଉ ଦେଖୁନ୍, ଏଇଟା ସତୁ ପିଉଛେ ଏଇଟା। ମତେ ଆକ୍ଚୁଆଲି ସତ୍ କହୁଛେ, ମିଛ କାଁଜେ କହେବି, ମତେ ବିଲକୁଲ ବୋଲେ ମତେ କେନ୍ତା ଯେ ଭଲ୍ ନାଇଁ ଲାଗେ। କାଁ କରବ, ସବକର୍ ଚଏସ୍ ଅଲଗା ଅଲଗା ଥିସି ନା, ହେଥିର୍ ଲାଗି। ଆଉ ହେଇ ଦିନ ବୋଧେ ଦୁଇପହର ବେଲେ ଏଇଟା ଭାତ ଆଉ ଏନ୍ତା ଡାଲମା, ଏଇଟା ରୁଟି, ଏନ୍ତା ସନ୍ତଲା, ଅମୃତଭଣ୍ଡା ସନ୍ତଲା କି ଜହ୍ନି ସନ୍ତଲା କି ତମର୍ ଆମର୍ ଲାଉ ସନ୍ତଲା ସିଓର ହେସି ଘରେ, ଯେନ୍ତା ହେଲେ ବି କରା ହେସି କହୁନ୍ ତ। ଆଉ ଭିଡ଼ିଓ ମାନେ ମୁଇଁ ଦେଇନି, ଆକ୍ଚୁଆଲି ମୁଇଁ ଭିଡ଼ିଓ ବନାବାର୍ ନାଇଁ ଦେବି କାଣା, ଯେନ୍ଟା ମୋର୍ ପାଖେ ଅଛେ ହେଟା ମାନେ ଦେଉଛେଁ, କେନା ଟିକେ ଟିକେ ବନେଇଥିସି ବେଲେ ହେଟା ହିଁ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରୁଛେଁ। ଗୁଡ୍ ମର୍ଣ୍ଣିଂ। ଦେଖୁନ୍, ଏଇଟା ରୁଟି, ବାସି ରୁଟି ଥିଲା, ସେଟାକେ ପିଆଜ, ମକା, କାଣା ମଟର ଦେଇକିନା ଏଇଟା ଚାହା ସାଙ୍ଗେ କିଏ ଖାଉଛେ ଦେଖୁନ୍, ସ୍ୱାତି। ସେ ଖାଇଲା ବେଲେ ମୁଇଁ ସୁଟିଂ କରସି। ମୁଇଁ ଏବେ ସକାଲୁ ଏତ୍କି ହେଭି ଜଲଖିଆ ନାଇଁ କରେ, ମୁଇଁ ହାଲକା ଫୁଲକା କରସି, ହେନ୍ତା ନାଇଁ କରେ। ଇ ଖାଇ ପକାସି, ତାର୍ ମେଣ୍ଟେନ୍ ହେଇଯାଏସି, ମୋର୍ ମେଣ୍ଟେନ୍ ନାଇଁ ହୁଏ। ମୋର୍ ଟିକେ କାଣା ଖାଇଲେ ୱେଟ୍ ବଢ଼ି ଯାଏସି ବହୁତଟେ। ଦେଖିଲେ ସ୍ୱାତି କାଣା ଖାଉଛେ ଯେ, ମୁଇଁ ଏତ୍କି କ ଖାଇଦେବି ନା, ମୋର୍ ୱେଟ୍ ପୁରା ବଢ଼ି ଯାଏସି। ମୁଇଁ ଥରେ ନ ଖାଇବାର୍ ଲାଗି ଚେଷ୍ଟା କରସି, ଆଉ ଅତି ଭୋକ୍ ଲାଗଲେ ରାତିରେ କାଣା ଟିକେ ଖାଏସି, ମେଣ୍ଟେନ୍ ରହେବା ବୋଲି। ମୁଇଁ ହେନ୍ତା ହିଁ, ବହୁତ ଲୋକ୍ ମତେ କହୁଛନ୍ ମୋଟା ହେଇଗଲୁନ। ଆକ୍ଚୁଆଲି ମୁଇଁ ମୋଟା ବି ହେଇଗଲିନ ଟିକେ ଖାଇ ଖାଇକିନା। ଏଇଟା କଣ୍ଟ୍ରୋଲ କର୍ମା ଫେର୍ କେ। ଦେଖୁନ୍, ଏଟା ସ୍ୱାତି କେନ୍ତା ମେକଅପ୍ ହଉଛେ। ଆଜ୍ ସକାଲୁ ମେକଅପ୍ ନାଇଁ ହେଇଥାଇ ତ, ହେଥିର୍ ଲାଗି ବୋଲି ଏଟା ମେକଅପ୍ ହଉଛେ ଏଟା। ବିନା ମେକଅପ୍ ଥି ଭଲ୍ ନାଇଁ ଦିଶୁଁ, ମେକଅପ୍ ଥି ଭଲ୍ ଦିଶୁଁ। ଆମେ ଲିପଷ୍ଟିକ୍ ସିଓର ମାଖସୁଁ ନା। ଗୁଡ୍ ମର୍ଣ୍ଣିଂ। ଆଜି ଦେଖୁନ୍, ଏଟା ମୁଢ଼ି ଭଜା ଆଉ ତାର୍ ସାଙ୍ଗେ ଚା। ଚା। କାଣା ଖାଉଛୁ ସ୍ୱାତି? ହାଏ କର। ହାଏ। ତୋର ୱେଟ୍ କମୁଛେ କି କାଣା ପଚରଉଛନ୍ ସମସ୍ତେ। ମୋର୍ ୱେଟ୍ କମୁଛେ, ମୋର୍ ୱେଟ୍ ଧୀରେ ଧୀରେ ଯାଉଛେ, କିନ୍ତୁ ଯାଉଛେ। ଏନ୍ତା ଖାନା ଖାଇକିନା ବି ଧୀରେ ଧୀରେ ତାର ୱେଟ୍ ଯାଉଛେ, କାଏଁ କି ଯେନ୍ ୱେଟ୍ ଲସ୍ ସେ କରି ସାରଲାନ, ହେଥିର୍ ଲାଗି। ହେଲା ସଣ୍ଡେ, ସଣ୍ଡେର ବଜାର ଫୋନ ଆଉ ସାଥି ହେଇଥିଲେ ଗଡ଼ି ସୁଟିଂ ହେଇଥିଲେ। ସର୍ଟ ଭିଡିଓରେ କରିଛେ, ହେବା ବେଲେ ଦେଖାବି ଆପଣଙ୍କୁ। କ୍ଷୀର ଅଣା ହେଲାନ, ଦେଖୁନ୍ କ୍ଷୀର ସିଝା ହଉଛେ, ଏନ ଭେଣ୍ଡି କାଟିକିରି ରଖା ହେଇଛେ, ଏବେ ସ୍ୱାତି ରେଡି କରୁଛେ। ଚନା ବରା ଚନା ମେଲା କରୁଛେ, ସ୍ୱାତି ଚନା ଖାଇବା ଏବେ ଦେଖିବେ। ହଁ, ତ ପିଇବା ସବୁ। ଆଉ ଏଟା ଭଜା ଭୁଜି କାଣା ବସା ହେଇଛେ, ଦେଖୁନ୍, ଆଉ ସବୁ ରେଡି କରିକି ରଖା ହେଇଛେ ରାନ୍ଧବାର୍ ଲାଗି। ଆଉ ଏଟା ପନିର ଚିଲି, ଏନ୍ତା ସବୁ ବନ୍ଧାକୋବି ତ ଆମର୍ ଘରେ ସବକର୍ ଭେରାଇଟି, ମାନେ ଅଧା ଡାଏଟ୍ ଖାନା, ଅଧା ଭାତ, ଏନ୍ତା ରୁଟି, କିଏ କେନ୍ ଜିନିଷ୍ ନାଇଁ ଖାଏ, ଏଥିର୍ ଲାଗି ଆମର୍ ଘରେ ବେଶୀ ଟେନସନ୍। ହ୍ୟାଲୋ ଫ୍ରେଣ୍ଡ, ଦେଖୁନ୍, ସତୁ ପିଇଲା ପରେ ଏଇଟା କାଣା ଖାଉଛେ ଯେ, ମୁଢ଼ି, ବାଦାମ, ଚା, ଆଉ କାଣା ଖାଉଛୁ? ତୋତେ ଭୋକ୍ ଲାଗିଗଲା? ପିଇଥିଲୁ ଆଉ ଏତେ ଭୋକ୍ କେନା ଲାଗ୍ସି ରେ? ଆଉ ଆମର୍ ସରସ୍ୱତୀ ପିଉଛେ ଚା। ଆଉ ଏଟା ଏଇ ଅଟା ଚକୁଳି, ଏଇ ମିକ୍ସ ଅଟା ରଖା ହେଇଛେ ନା, ବେଶୀ ଦିନ ରହିଲେ ଖରାପ ହେଇଯିବା, ମଝି ମଝିରେ ଏଇଟା ହିଁ କରିକିରି ଖାଉଛୁ। ଦେଖୁନ୍, ଭଲସେ ଟିକେ କରିଦେବେ। ସେ ମିଶାବାଟା ଜଣେ ପଚରିଥିଲେ ସେଟା, ଆଉ ନେହା ମିଶାଏ ବୋଇଲେ ମୁଇଁ ଦେଖେ ନେହା ପାରେ। ଆଉ ତାରପରେ ଚା, ଏଇ ଚକୁଳି, ଆଳୁ ଭଜା, ଏଇଟା ଖାନା ଚାଲିଛେ ଦେଖୁନ୍। ଆଉ ମତେ ବି ଭଲ୍ ଲାଗ୍ସି, ମୁଇଁ ବି ଏଇଟା ଖାଇଛେଁ, ଭଲ୍ ଲାଗ୍ସି। ଏନ୍ତାକେ ଟିକେ ଖାଇବେ ଆପଣମାନେ ବି, ଭଲ୍ ଲାଗ୍ବା ଆପଣମାନଙ୍କୁ। Hello friends, good morning. ଏଇ ଡ୍ରେସଟା ପିନ୍ଧେ ମତେ ବହୁତ ଗରମ ଲାଗୁଛେ ନା, ସେଥି ଆଇଲି ସମ୍ବଲପୁରୀ ଡ୍ରେସ୍ ପାଲଟିଲି, ଏଇଟା ପିନ୍ଧଛେ, ଏଇଟା ବି ପାଲଟି ବି ଯାଉଛେ, ନାଇଟି ପିନ୍ଧି। ବିଲକୁଲ ପୁରା ଆଜି ବହୁତ ଗରମ ଲାଗୁଛେ, ଖରା ବଢ଼ିଗଲାନ, ଦଶହରା ଖରା। ଆଗ ସଭେ କହନ୍ ବଡ଼ ମାନେ ଦଶହରା ଖରାଟା ବହୁତ ଗରମ ଲାଗ୍ସି ବୋଲି। ହ୍ୟାଲୋ ଫ୍ରେଣ୍ଡସ୍, ବହୁତ ଗରମ ଲାଗଲା, ଯେନ୍ତା କି ମୁଇଁ କହିଲି, ଏଇଟା ପାଲଟି ଦେଲି। ମୋର୍ ମୁଡ୍ ବହୁତ ଦୁଃଖ ହଉଛେ, କେତନି କେତେ ଦୁଃଖ ହଉଛେ, କେଜାନି କାଁ ହେଲା ଯେ। ଚାଲୁନ୍, ଏଇ ଅଫିସରୁ ଆସୁ ଆସୁ ଲେଟ୍ ହେଇଗଲା, ଖାଇବେ। ଆଜି କାଣା କାଣା ରନ୍ଧା ବଢ଼ା ହେଇଛେ, ହେଟା ବି ମୁଇଁ ଆପଣଙ୍କ ସାଙ୍ଗେ ସେୟାର କରିଦେବି।